ନମସ୍କାର, ମୁଇଁ ମୀରା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ YouTube channel Taste of Sambalpur Vlog with ମୀରାକେ। ତ ଆଜି ଆମେ ବନାମା ଭିଲେଜ୍ ଷ୍ଟାଇଲ୍ ମାଲପୁଆ। ତ ମାଲପୁଆ ବନାବାର୍ ଲାଗି ମୁଇଁ ଇନ ଗୁଟେ ଗିନା ନେଇଛେଁ, ଯେନ୍ଥିରେ କି ମୁଇଁ ଅଟା ଗିନେ ନେଇଛେଁ, କ୍ଷୀର ଟିକେ ନେଇଛେଁ, ପାନମୁହୁରି ନେଇଛେଁ, ଆଉ କିଛି ନୁନ୍ ନେଇଛେଁ, ନୁନ୍ ଟିକେ ବାକି ସୁଢ଼ା ନେଇଛେଁ, ଆଉ ଗୁଟେ କଦେଲ୍ ନେଇଛେଁ। ତ ପହେଲା ଆମେ ଗୁଟେ କଦଳୀକେ ତାର୍ ଚୋପାଟା ଅଲଗେଇ ଦେମା, ଆଉ ତାକେ ଭଲ୍ ଭାବରେ ଆମେ ତାର୍ ଗୁଟେ ଚିକଡ଼ି ଦେମା, ଯେନ୍ତାକି ଚାମୁଚ୍ରେ ହଉ କି ଆପଣ ତାକେ ଗ୍ରାଇଣ୍ଡିଙ୍ଗ ବି କରିପାରୁନ୍। ତ ଚକଡ଼ି ସାରିଲା ପରେ ଦେଖୁନ୍, କଦେଲ୍ର ଯେନ୍ ତାର୍ ପେଷ୍ଟ ବାଗିର୍ ବନିଯିବା। ସେଥିରେ ଆମେ କାଁ କର୍ମା ନା, ଏବେ ଯେନ୍ ଆମେ ଅଟା ନେଇଥିଲା, ସେ ଅଟାକେ ଆମେ ଇହାଚିନି ପକେଇଦେମା। ସେ ଅଟା ଗିନେ ଯେନ୍ ନେଇଥିଲି, ମୁଇଁ ସେଟାକେ ପକେଇଦେଲି ଇଟା। ଆପଣ ଯଦି ଭଲ୍ ନାଇଁ ଲାଗବାର୍ ଆପଣଙ୍କୁ, ହାତେ ବି ଆପଣ ଗୁଲେଇ ପାରବେ, ଆଉ ଏନ୍ତା ସ୍ପୁନ୍ରେ ବି କରିପାରବେ। ଆଉ ଯେନ୍ ପାନମୁହୁରି ଆଉ ନୁନ୍ ନେଇଥିଲି, ସେଟାକେ ବି ମୁଇଁ ପକେଇଦେଲି। ଆଉ ଯେନ୍ ଗୁଟେ ମାନେ ପିଞ୍ଚର ନେଇଥିଲି ମୁଇଁ ସୁଢ଼ା, ଖାଇବା ସୁଢ଼ା, ସେ ସୁଢ଼ାକେ ବି ମୁଇଁ ପକେଇଦେଲି। ଆଉ ତାକେ ଆମେ ଏବେ ମିକ୍ସ କର୍ମା। କ୍ଷୀରଟା ଯେନ୍ ମୁଇଁ ନେଇଛେଁ, ସେଟା ଆପଣ ଅଳ୍ପ ଅଳ୍ପ ମାତ୍ରା ଏଥିରେ ପକାବେ। ଆପଣ ପୁରା କ୍ଷୀର ପକାଲେ ବି ଚଲ୍ବା, ଆଉ କିଛିଟା ପାଣି ଦେଲେ ବି ଚଲ୍ବା। ତ ଦେଖୁନ୍, ମୁଇଁ ଏଥିରେ ମୁଇଁ ଯେତ୍କି କ୍ଷୀର ନେଇଥିଲି, ସେଥିରେ ସେ କ୍ଷୀରଟା ଲାଗିକରି ପ୍ଲସ୍ ମୁଇଁ ଆଉ ଟିକେ ବି ପାଣି ସେଥିରେ ଦେଲି। ତ ଦେଖୁନ୍, ଏଟା ମୁଇଁ ଏନ୍ତା କରିକି ଟିକେ ଟିକେ କରି ଦେଇ ଦେଇ କରି ସେଟାକେ ମୁଇଁ ମିକ୍ସ କଲି। ତ ମିକ୍ସ କରି ସାରିଲା ପରେ ଏଥିରେ ମୁଇଁ ଆଉ ଟିକେ ପାନି ବି ପକାଲି। ତ ଏଟାକେ ଭଲ୍ ଭାବରେ ଫେଣ୍ଟବେ। ଭଲ୍ ଭାବରେ ଫେଣ୍ଟି ଗଲା ବାଦ୍, ମାନେ ଏନ୍ତା ଫେଣ୍ଟବେ ଯେ ଏନ୍ତା ଭାବରେ ସେଟାକେ ଫେଣ୍ଟବେ, ଯେନ୍ଥିରେ କି ସେଥିର୍ ଭିତରେ କିଛି ଲମ୍ପସ୍ ନାଇଁ ରହେବା, ଆଉ ଭଲ୍ ଭାବରେ ସେଟା ପୁରା ଗୁଲେଇ ହେଇକରି ଗୋଟେ ପେଷ୍ଟ, ବଢ଼ିଆ ସୁନ୍ଦର ଗୋଟେ ପେଷ୍ଟ ହେବା, ପତଲା ପେଷ୍ଟ, ମାନେ ବେଶୀ ପତଲା ନାଇଁ କି ବେଶୀ ମୋଟା ନାଇଁ, ସେଟାକେ କରବେ। ଦେଖୁନ୍, ମୁଇଁ ଆଉ ଟିକେ ଟିକେ ବି ଏଥିରେ ପାଣି ମିଶଉଛେ, କାଏଁକି ମତେ ଯେତ୍କି ଦରକାର କନସିଷ୍ଟେନ୍ସି ତାର୍, ମୋର୍ ସେତ୍କି ନାଇଁ ମିଲବାର୍ ତାର୍। ଏବେ ଦେଖୁନ୍, ମୋର୍ ଘୋଲ୍ଟା ରେଡ଼ି ହେଇଗଲା। ତ ରେଡ଼ି ହେଇ ସାରିଲା ପରେ ଏବେ ମୁଇଁ ତାକେ ଭଲ୍ ଆପଣମାନଙ୍କୁ ଦେଖେଇ ଦଉଛେଁ କି, ମାନେ ଦେଖେଇଦେବି କି କେନ୍ତା କରି ମୁଇଁ କରିଥିଲି ସେଟା ଯେ। ଦେଖୁନ୍, ମତେ ଏତ୍କି ଦରକାର ଥିଲା। ଆଉ ଯଦି ଆପଣ ପତଲା କରବାର୍ ଲାଗି ଚାହିଁବେ ତ ତେଲ୍ ବେଶୀ ଆକାରେ ପିଇବା, ତ ଏତ୍କି କରିବେ। ତ ଏବେ ଦେଖୁନ୍, ମୁଇଁ ଗୁଟେ ମାଲପୁଆ ପକେଇଦେଲି। ତ ଏଇଟା ମୋର୍ ଓଲଟ ପାଲଟ କରିକି ମୁଇଁ ଛାନ୍ମି, କିନ୍ତୁ ସବୁବେଲେ ମନେ ରଖିବେ ଯେ ଫ୍ଲେମ୍କେ ସବୁବେଲେ ମିଡ଼ିୟମ୍ କରିଥିବେ। ତ ମିଡ଼ିୟମ୍ କରିଥିବେ ବେଲେ ସେଟା ପୁଡ଼ି ନାଇଁ ପାରେ। ତ ଦେଖୁନ୍, ମୁଇଁ ଏଟାକେ ଏବେ ଓଲଟେଇ ଦେଲି। ଏବେ ମୋର୍ ସୁନ୍ଦର ଗୁଟେ କଲର୍ଟେ ହେଇଯାଇଛେ ମାଲପୁଆର। ତ ଇ ମାଲପୁଆକେ ଏବେ ମୁଇଁ ଏବେ କାଢ଼ିଦେମି। ଆଉ ମୁଇଁ ଆଘରୁ କାଣା କରିଥିଲି ନା, ଆପଣମାନଙ୍କୁ ତ ଚିନି ଚାଷନି ବନେଇ ଆଏସି ସମସ୍ତଙ୍କୁ। ତ ମୁଇଁ ଚିନି ଚାଷନି ବନାବାର୍ ଭିଡ଼ିଓଟା ନାଇଁ କରି। ତ ଚିନି ଚାଷନିଟା ଆପଣ ଏଇଟାକେ ମାଲପୁଆଟା ରେଡ଼ି ହେଇଗଲା ପରେ ସିଆଡ଼େ ଚିନି ଚାଷନିଟା ବି ଉଷୁମ ଥିବା, ତ ସେଥିରେ ପକେଇଦେବେ। ଦେଖୁନ୍, ମୁଇଁ ଏଥିରେ ପକେଇଦେଲି। ଆଉ ଗୁଟେ ବି ଇଟା ପକେଇଦେଲି ମୁଇଁ ମାଲପୁଆ। ତ ଦେଖୁନ୍, ଇଏ ବି ଗୋଲ୍ଡେନ୍ ପୁରା ସୁନ୍ଦର କଲର୍ଟେ ହେବାର୍କେ ଆସିଗଲାନ। ତ ଇଟାକେ ବି ଆମେ ଏବେ ଚିନି ଚାଷନିରେ ପକେଇଦେମା। ତ ଏନ୍ତା କରି ମୁଇଁ ବାକି ଯେତେ ବି ମୋର୍ ଘୋଲ୍ ତିଆର୍ କରିଥିଲି, ସବୁ ମୁଇଁ ମାଲପୁଆ ବନେଇ ଦେଇଛେଁ, ବାକି ଆପଣମାନଙ୍କୁ ନାଇଁ ଦେଖେଇ ମୁଇଁ। ତ ଦେଖୁନ୍, ମୁଇଁ ଏଇଟା ଗୁଟେ ପ୍ଲେଟ୍ରେ କାଢ଼ି ପକାଲି। ଭିଡ଼ିଓଟାକେ ଫାର୍ଷ୍ଟରୁ ଲାଷ୍ଟ ତକ୍ ଦେଖବାର୍ କେ ବହୁତ ବହୁତ ଧନ୍ୟବାଦ। ଯେନ୍ମାନଙ୍କୁ ମୋର୍ ଭିଡ଼ିଓଟା ପସନ୍ଦ ଆଇଛେ, ସେମାନେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାର୍ କେ ବିଲକୁଲ ବି ନାଇଁ ଭୁଲବେ।